ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ନିଂ, ଜୁହାର। ଭିଡିଓକେ ଇନୁ କଣ୍ଟିନ୍ୟୁ କରୁଛେଁ। ତ ମୁଇଁ ଏଖେନ୍ ଗାଧି ଗାଧି ଯିବି, ଟାଇମ୍ ହେଲାନ 11:30। ଧାନ୍ ବଲକେଛନ୍ ଆମର୍, ଦେଖାବି। ଦେଖ, ଆଜ୍ ଏକ ଡେକଚି ଖାଲି ବଲକେଛନ୍, କାଲ୍ ବଲକେଇଥିଲେ ଦୁଇ ଡେକଚି, ଆଜ୍ ବଲକେଛନ୍ ଏକ ଡେକଚି। ଆର୍ ଡବା ମସି ଖୁଜୁଥିଲା, ଘର୍ ନି ଆସି କାଏଁ। ମା କହେଲେ ଯାଅ, ମୁଇଁ ଦୁକାନରେ ଥିବି କହିକିନା। ନନି ସ୍କୁଲ ଗଲା ବେଲେ ଏଟା ତ ବାସ୍କେଟ ବହରାଲା ଥିଲା। ଏନ୍ତା ଗଦେଇ ଦେସନ୍। ଏତ୍କି ଲୁଗା କାଚବି, ନଦୀ ଯିବି ଗାଧି କାଜେ। ମୋର୍ ସରଫ ସାବୁନ୍ କାହିଁ ଗଲା ବାପା ମା ନେଇଥିମି। ନନିର ଅଧା ଲୁଗା ଧୁଇସନ୍ କି ନି ବୋଇଲେ ନେସନ୍। ଏଟା ଚନା ବତରାଲା ହେଇଛେ। ତ ହଉ, ଠିକ୍ ଅଛେ, ମୁଇଁ ଯିସି ଗାଧେଇ କାଜେ, ଗାଧେଇକିରି ଆଇବି, ତାପରେ ଆପଣମାନଙ୍କର ସାଙ୍ଗେ କଥା ଲାଗିବି। ତାପରେ ଏଟା ହଉଛେ ଇଭିନିଂ ଟାଇମ୍ର ଭିଡିଓ ଆଏ। ଏଟା ହଉଛେ ରାତି 7:30 କି 7 ହେଇଥିଲା ସାୟଦ୍, 7 ବାଜି ଯାଇଥିଲା ନ। ଆଉ 7:30 ନାଇଁ, 7 ବାଜିକେ ଯାଉ କେତେ ମିନିଟ୍ ଥିଲା, ଟାଇମ୍ଟା ବି ମୁଇଁ ଭୁଲି ଯାଉଛେଁ। ତ ତେନେ ଅଣ୍ଡା ସିଝେଇଥିନୁ, ଅଣ୍ଡା ଖାଇବି କହିଲି ବେଲେ ଆମର୍ ନନିର ତାର୍ ବଡ଼ମା ଅଣ୍ଡା ଆନିଥିଲେ, ଆଉ ଏଟା ମୁଇଁ ଏନେ ଫ୍ରାଏ କରୁଛେଁ। ସେମାନେ ବସିଛନ୍ ଏଖେନ୍ ମିଟିଂ, ଗ୍ରୁପ୍ ମିଟିଂ ଆମର୍ ଘରେ ଏନେ ବସିଛନ୍। ତାଙ୍କର୍ ନୂଆ ଗ୍ରୁପ୍ଟା ଗୁଟେ ଖୁଲିଛନ୍ ତ ତାର୍ ଲାଗିନ୍। ତ ବେଲେ ସେମାନେ କହିଲେ ତମେ ରାନ୍ଧ କହିକିନା, ତ ଏଟା ମୁଇଁ ରାନ୍ଧୁଛେଁ। ଦେଖୁନ୍, ଅଣ୍ଡାଟାକେ ବାହାର୍ କରିକିନା ଜତରି ଜୁତରା ଦେଇକିନା ଏଟା ଫ୍ରାଏଟା କରିଦଉଛେଁ। ଆଉ ନୂଆ ଆଲୁ ଏଟା। ଆଉ ଏ ବାଲା ଅଣ୍ଡାଟା କିନି ଫାଟି ଯାଇଥିଲା, ସକାଲେ ଦୁଇଟା ଆନିଥିଲି ବେଲେ ତଲେ ପୁରା ପୋଡ଼ିକିରି କିନି ଫାଟି ଯାଇଥିଲା, ହେଲେ ଏଟା ଜରିରେ ବାନ୍ଧିକିରି ନ ସିଝେଇ ଦେଇଥିଲେ। ଆଉ ଏଟା ସବୁ ସାମାନ ମୋର୍ ଲାଗିନ୍ ଯୁଗାଡ଼ ଆନି ଦେଇଛନ୍। ଆଉ ଆଦେ ଜିନିଷଟା କାଣା ହେ ଯେ ଦେଖୁନ୍ ତ, ଆଉ କହେବେ କମେଣ୍ଟରେ କି ଏଟା କାଏଁ କହନ୍। ଏଟା କିସାନ ମାନକର୍ ବିହା ଥି କିନି ଏଟା ଜରୁରୀ ହାଏ। ତ କିସାନ ମାନେ ହିଁ ଜାନିଥିବେ ଜିନିଷଟା କାଣା ହେ କହିକିନା, ଏଟା ଆମର୍ ନେ ଅଛେ। ତ ଏଟା ଦେଖୁନ୍, ମସଲା ଫେର୍ ଗୁଲି ଗୁଲା ଦେଲେ, ମୁଇଁ ଅଣ୍ଡା ଆଉ ଆଲୁକେ ଫେର୍ ଫ୍ରାଏ କରିଦେଲି। ଆଉ ଇନେ ଝପେଛେଁ, ଆଉ ଟିକେ କାଁ କହେବି, ତେଲଟା କିନି ବେଶୀ ହେଇଯାଇଥିଲା। ଦେଖୁନ୍, ତେଲଟା କେନ୍ତା ଡବକୁଛେ। ଆଉ ଏନେ ବିଲାତିଟାକେ ଆଘଲା ଦେଇଦେଲି, ଆଉ ଗୁଣ୍ଡା ମସଲା ଥିନ ରାନ୍ଧୁଛେଁ କିନି ବେଲେ ମସଲାଟା ଆଘଲା ନି ଭାଜିକିନା ମୁଇଁ ଏନେ ଇଏ କରିଦେଲି, ବିଲାତି ଆଘଲା ଦେଇଦେଲି। ତ ଏଟା ଆମର୍ ଅଜାର ରୁମ୍ରେ ରାନ୍ଧୁଛେଁ ବେଲେ ଏଟା ଲାଇଟ୍ ଭି ନିନା, ଲାଇଟ୍ ଭି ନିନା ଅଜାର ରୁମ୍ରେ। ଏଟା ଗୁଟେ ଚାର୍ଜର୍ ଲାଇଟ୍ଟା ମୁଇଁ ଚାର୍ଜ କରିକିରି ଏଟା ରାନ୍ଧୁଛେଁ, ତାର୍ ଲାଗିନ୍ ଏଟା ଦେଖେଇ ଦେଖେଇକିନା ରାନ୍ଧୁଛେଁ। ଦେଖୁନ୍, ଏନେ ବିଲାତି ଥି ସବୁ ମସଲା କିରା ଦେଇ ଦେଇଛେଁ। ଆଉ ଏଟା ହେଇଗଲାନ, ହେଇ ଆସ୍ଲାନ, ମସଲାଟା ଭାଜି ଆସ୍ଲାନ। ତାପରେ ଯାଇକିରି ମୁଇଁ ଅଣ୍ଡାଟା ଏନେ ଦେବି ଆଉ ଆପଣମାନକେ ଦେଖାବି କେନ୍ତା ମୁଇଁ ରାନ୍ଧୁଛେଁ ହେଟା। ଆଉ ଆପଣମାନେ ବି କେନ୍ତା ରାନ୍ଧସନ୍ ଯେ ବତାବେ ମକେ। ଆଉ ଏଟା ଦେଖନ୍, ମୋର୍ ଶାଶୁ ମା ଏଟା ଭାଜିଛନ୍। ବହୁତ ଦିନ ହେଲାନ ମୁଇଁ ଆନିଥିଲି ଆମର୍ ଘରୁ, ମୋର୍ କାକି ଦେଇଥିଲେ। ତ ଆଉ ଥିଲା, ଏଟା ଖାଇ ଖାଇକିରି ସରେଇ ଦେଲୁ, ଆଉ ଲାଷ୍ଟକେ ଏତ୍କି ବଚିଛେ। ଏଟା ସେ ମକା ଲେଖେ ଥିସି ଗୁଟେ, ମକା ଲେଖେ ଭାଜି ହେସି କହ, ପପକର୍ନ ଯେନ୍ଟା କହେସନ୍ ହେଟା। ଆଉ ଆମର୍ କିସାନ ଥି କହେସୁଁ ଆମେ ଗାଙ୍ଗାଇ କହେସୁଁ, ହଁ। ଆଉ ଏଟା ଦେଖନ୍ ମଟର୍, ଆଉ ଏଟା ଏନେ ପାଲକ୍ ଶାଗ୍ଟା ମା ଆନିକି ରଖିଦେଇଛନ୍। ଆଉ ଏଟା ଆମର୍ ଆଜର୍ ରୁମ୍, ଏନେ ରାନ୍ଧୁଛୁଁ, ଦୁଇଟା ଚୁହ୍ଲା ଅଛେ। ଏଟା ଦେଖୁନ୍, ଏନେ ଏଖେନ୍ ଲାଇଟ୍ ନିନା, ଦେଖ, ଏଟା ଲଗେଇଛେଁ, ଦେଖଉଛେଁ, ବାକି ଏନେ ନା ଖରାପ୍ ହେଇଯାଇଛେ ଲାଇଟ୍। ଫାଇନାଲି ମୁଇଁ ଅଣ୍ଡା ତୁନ୍ ରାନ୍ଧିଦେଲି, ଆଉ ଅଣ୍ଡା ତୁନ୍ କେନ୍ତା ବନିଛେ ଦେଖାବି ଆପଣମାନକେ, ହେଲା। ଏଟା ଦେଖୁନ୍ କେନ୍ତା ହେଇଛେ। ବାକି ଆଉ ଟିକେ ନୁନ୍ ଲାଗିଥିତା ହେଲେ ଯାଇକିରି ଭଲ୍ ଲାଗିଥିତା, ଟିକେ ନୁନ୍ କମ୍ ହେଇଗଲା।